ଜୟ ମା ସମଲେଇ। ନୂଆଖାଇ ଅବସରରେ ମୋର୍ ସବୁ ପଶ୍ଚିମ ଓଡ଼ିଶାର ଭାଇ ଭଉଣୀକେ ବହୁତ ବହୁତ ସ୍ୱାଗତ, ଶୁଭେଚ୍ଛା, ଶୁଭକାମନା। ଆଉ ଏଇ ଅବସରରେ ମୁଇଁ ଆମର୍ ପଶ୍ଚିମ ଓଡ଼ିଶାର ଫେମସ୍ ଦହି ଆମିଲ୍, ଯେନ୍ଟା ଆମିଲ୍ କହେସନ୍, ଲେଥା, ସେଟା ବନେଇଛେଁ। ହେଲେ ବନେଇବାର ସମସ୍ତଙ୍କର ପ୍ରୋସେସ୍ ଅଲଗା ଅଲଗା ଏ। ମୁଇଁ ଯେନ୍ତା ବନେଇଛେଁ, ସେଟା ଆପଣମାନଙ୍କର ସାଙ୍ଗେ ସେୟାର କରୁଛେଁ। ହେଲେ ଏନ୍ତା ଥରେ ବନେଇକିରି ଖାଇ ଦେଖୁନ୍, ଆଉ କେନ୍ତା ଲାଗୁଛେ କମେଣ୍ଟ କରିକି କହେବେ। ତ ଚାଲୁନ୍ ଦେଖମା ମୁଇଁ କେନ୍ତା ବନଉଛେଁ। ଏନେ ମୁଇଁ କରଡି ନେଇଛେଁ। ପରିବା ମାନକେ ଧୁଇକିରି ମୁଇଁ ଟିକେ ବଡ଼ ବଡ଼ ଖଣ୍ଡରେ କାଟି ନଉଛେଁ। ଦେଖୁନ୍, ଇନେ ମୁଇଁ ମାଖନ୍, ବାଇଗଣ, ମୂଲା, ଭେଣ୍ଡି, ପାତଲଘଣ୍ଟା ଆଉ ସାରୁକେ ଭଲ୍ ଭାବରେ ଧୁଇକିରି କାଟି ନେଇଛେଁ। ଆପଣ ଇନେ ଆଉ ବି ପରିବା ଯାହା ଚାହିଁବେ ମିଶେଇ ପାରବେ। ଏଛେନ୍ ମୁଇଁ କରେଇକେ ଗ୍ୟାସ୍ରେ ବସେଇ ଦେଇଛେଁ ଆଉ 2 ଗ୍ଲାସ୍ ପାନି ଦେଇଛେଁ, ତାକେ ଗରମ କରିନେମା। ପାଏନ୍ ଗରମ ହେଇଗଲାନ, ଏଛେନ୍ କାଟି ରଖିଥିବା ପରିବାକେ ଏଥିରେ ଆମେ ଦେଇଦେମା। ମୂଳା, ମାଖନ୍, ସାରୁ ଆଉ ବାଇଗଣକେ ଆଗ ମୁଇଁ ଦେଇ ଦଉଛେଁ। ଏଟା ଟିକେ ସିଝିଗଲା ପରେ ପାତଲଘଣ୍ଟାକେ ଦେମା ଆଉ ଶେଷେ ଭେଣ୍ଡିକେ ଦେମା। ଭେଣ୍ଡିକୁ ଆଗ ସିଝେଇ ଦେଲେ, ତାର ସାଙ୍ଗେ ଆଗ ସିଝେଇ ଦେଲେ ହେଟା ଟିକେ ନାଳୁଆ ହେଇଯିସି, ହେଥିଲାଗି ଭେଣ୍ଡିକେ ଆମେ ପଛେ ଦେମା। 1 ଚାମଚ ନୁନ୍ ଦେଇ ଦଉଛେଁ। ଭଲସେ ଟିକେ ଘାଣ୍ଟି ଦେଇକି କିଛି ସମୟ ଲାଗି ଆମେ ତାକେ ଢକେଇ ଦମା, ଯେନ୍ତା ଟିକେ ସିଝି ଆସବା। ଦେଖୁନ୍, ଏଟା ଫୁଟି ଆସଲାନ। ଏଛେନ୍ ଆମେ ଏଥିରେ ପାତଲଘଣ୍ଟାକେ ଦେଇଦମା। ଏଛେନ୍ ମୁଇଁ ଏଥିରେ ଅଧା ଚାମଚ ହଳଦୀ ଦେଇ ଦଉଛେଁ। ଏ ସବୁକେ ଟିକେ ଭଲକି ମିଶେଇ ଦମା ଆଉ ଟିକେ ଫୁଟବାର ଲାଗି ଛାଡ଼ି ଦମା। ଦେଖୁନ୍, ପରିବା ସବୁ ଆମର୍ ସିଝି ଆସଲାନ। ଏଛେନ୍ ମୁଇଁ ଭେଣ୍ଡିକେ ଏଥିରେ ଦେଇ ଦଉଛେଁ। ଆଉ କରଡ଼ିକେ ବି ଦେଇଦେମା। ସବୁକେ ଏଛେନ୍ ଭଲ୍ ଭାବରେ ଟିକେ ମିଶେଇ ଦେମା। ଗୁଟେ ଜାଗାରେ ମୁଇଁ 2 ଚାମଚ ବେସନ ନେଇଛେଁ। ବେସନ ବଦଲରେ ଆପଣ ଚାଉଳ ଗୁଣ୍ଡ ବି ନେଇପାରବେ। ଆଉ ଗୁଟେ ଗିନା ଦହି ନେଇଛେଁ। ଏଛେନ୍ ଆମେ ଦହି ଆଉ ବେସନକେ ଭଲ୍ ଭାବେ ମିଶେଇ ଦେମା। ବେସନ ଆଉ ଦହିକେ ଆମେ ଭଲ୍ ଭାବେ ମିଶେଇ ନେମା। ଦେଖୁନ୍, ଏଟାକେ ମୁଇଁ ଭଲ୍ ଭାବେ ଫେଟି ଦଉଛେଁ। ଏଇନେ ଆମର୍ ପରିବା ସବୁ ସିଝିଗଲାନ। ଏଛେନ୍ ମିଶେଇ ରଖିଥିବା ଦହି ଆଉ ବେସନକେ ଆମେ ଏଥି ଦେଇଦେମା। ଆଉ ଏଛେନ୍ ଏଟା ପୁରା ସ୍ଲୋ ଫ୍ଲେମ୍ରେ ଆମେ ତାକେ ଧୀରେ ଧୀରେ ମିଶେଇ ଦେମା। ଆପଣ ଯଦି ବେଶୀ ଖଟା ଖାଉଥିବେ, ହେନେ ଆମ୍ବୁଲ ବି ଦୁଇଟା ଦେଇପାରବେ। ଫ୍ଲେମ୍କେ ଧୀରେ ଧୀରେ ରଖବେ, ନାହେଲେ ଦହି ଛିଡ଼ି ଯିବା ଆଉ ଆମ୍ବିଲଟା ଭଲ୍ ନାଇଁ ଲାଗେ। ଇଟାକେ ଆଉ 5 ମିନିଟ୍ ଲାଗି ଆମେ ସ୍ଲୋ ଫ୍ଲେମ୍ରେ ବସେଇ ଦେମା। ଆମର୍ ଆମ୍ବିଲ୍ ତୁନ୍ ସିଝି ଯାଇଛେ, ଏଛେନ୍ ଇଟାକେ ପରଝିମା। ଆମ୍ବିଲ୍କେ ପରଝିବାର୍ ଲାଗି ଇନେ ମୁଇଁ ପଞ୍ଚଫୁଟନ୍ ନେଇଛେ, କିଛି ଭେରସିଙ୍ଗା ପତର୍ ନେଇଛେ, କିଛି ଧନିଆ ପତର୍କେ ଧୁଇକିରି ଭଲ୍ କରି କାଟି ଦେଇଛେ ସାନ୍ ସାନ୍ କରି, ଆଉ ଦୁଇଟା ଲାଲ୍ ମିର୍ଚା ନେଇଛେ। ଦେଖୁନ୍, କଢ଼େଇକେ ଗ୍ୟାସ୍ରେ ବସେଇ ଦେଇଛେ। ଏଛେନ୍ ଇନେ ଆମେ 2 ଚାମଚ ବାଗିର୍ ତେଲ୍ ଦେମା। ତେଲ୍ ଆମର୍ ଗରମ ହେଇଗଲାନ। ଏଛେନ୍ ଏଥିରେ ମୁଇଁ ପଞ୍ଚଫୁଟନ୍କେ ଦେଇ ଦଉଛେ। ଭେରସିଙ୍ଗା ପତର୍କେ ଦେଇଦେମା। ଧନିଆ ପତର୍ ଟିକେ ଦେଇ ଦଉଛେ। ଏବେ ଆମ୍ବିଲ୍କେ ଇନେ ଦେଇଦେମା। ଦେଖୁନ୍, କେତେ ସୁନ୍ଦର ହେଇଛେ ଆଉ ବହୁତ ବଢ଼ିଆ ବାସ୍ନା ବି ଆସୁଛେ। ଦେଖୁନ୍, ଆମର୍ ଆମ୍ବିଲ୍ ତିଆର୍ ହେଇଗଲା। ଆମର୍ ଆମ୍ବିଲ୍ ରେଡି ହେଇଯାଇଛେ। ଦେଖବାର୍ ଲାଗି କେତେ ସୁନ୍ଦର ଲାଗୁଛେ। ଆଉ ଆପଣମାନେ ନିଶ୍ଚୟ ଘରେ ଏଇଟାକେ ଥରେ ତିଆର୍ କରୁନ୍, ଆମର୍ ଇ ପଶ୍ଚିମ ଓଡ଼ିଶା ବାଗିର୍ ତିଆରି କରୁନ୍ ଆଉ ଖାଇ ଦେଖୁନ୍ କେନ୍ତା ଲାଗୁଛେ, କମେଣ୍ଟ କରିକି କହେବେ। ଯଦି ମୋର୍ ଇ ରେସିପିଟା ଆପଣମାନକେ ଭଲ୍ ଲାଗିଛେ, ଲାଇକ୍ କରବେ, ସେୟାର କରବେ, ଆଉ ଯେନ୍ମାନେ ମୋର୍ ଚ୍ୟାନେଲ୍ରେ ନୂଆ ଅଛନ୍, ଚ୍ୟାନେଲ୍ଟିକେ ନିଶ୍ଚୟ ସବସ୍କ୍ରାଇବ୍ କରିଦେବେ। ଆପଣମାନେ ଏନ୍ତା ଆମକୁ ସହଯୋଗ କରୁଥାଉନ୍, ଆଉ ଆପଣମାନଙ୍କର ସହଯୋଗ ବିନା ତ ଆମେ ଆଗକେ ବଢ଼ି ନାଇଁ ପାରୁ। ତ ଆପଣମାନଙ୍କର ସହଯୋଗ କାମନା କରିକି ରହୁଛେ। ମା ସମଲେଇ ସମସ୍ତଙ୍କର ମଙ୍ଗଳ କରୁନ୍, ଭଲରେ ସମସ୍ତଙ୍କୁ ରଖୁନ୍। ନୂଆଖାଇର ଫେର୍ ଥରେ ବହୁତ ବହୁତ ଶୁଭକାମନା, ଶୁଭେଚ୍ଛା। ଆଗକୁ ଫେର୍ ମୁଇଁ ନୂଆ ନୂଆ ରେସିପି ନେଇକି ଆସବି। ରହୁଛେ। ଜୟ ମା ସମଲେଇ।